ସକାଲୁ ଇଟା ଆମର ଆସିଯାଇଛେ କେତେଟି ସେ ଭୋଦୋ ମଙ୍ଗୁଲିଆ ଛତି। ଭୋଦୋ ମଙ୍ଗୁଲିଆ, ଅଶ୍ଵିନ ମଙ୍ଗୁଲିଆ, ବିହିଡ଼େନ୍ ଛତି, ଅଧା ଲୋକ୍ ବିହିଡ଼େନ୍ ଛତି ବି ବୋଲଛନ୍ ଇଟାକେ। କଢ଼ଟା ବେଶୀ ମିଠା ଲାଗ୍ସି, ଫୁଟଲାଟା ବେଶୀ ଟେଷ୍ଟ ନି ଲାଗେ ଯେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆବୁଢ଼ା। ଆମର ଚ୍ୟାନେଲ୍ ସୁଲିଆବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମା ନ। ଟାଇମ୍ ହେଇଗଲାନ ହେଟା 8:30, ଆର୍ ଆମର ତ ଚାଲିଛେ ଆଜିର ନିନିର ସ୍କୁଲ, ଆଜ୍ଞାଙ୍କର ସ୍କୁଲ ଚାଲିଛେ ରନ୍ଧାବଢ଼ା। ସିଆଡ଼େ ତ ଭାତ ହେଇଗଲାନ, ନାନୀ ହେଟା ଭାତ ଇଟା ଓହ୍ଲାଲେ, ଗାଲଲେ ନ। ଆର୍ ଇଆଡ଼େ ମୁଇଁ ଏଟା ଦାଇଲ୍ ଟିକେ ଏଇଟା କରମି, ରାନ୍ଧି ଦେମି ନିନିକେ। ଆର୍ ଛତି ତ ଆମର ବହୁତ ମିଲିଛେ ପୁରା। ସେ ବିହିଡ଼େନ୍ ଛତି, ଯେନ୍ ଭୋଦୋ ମଙ୍ଗଲିଆ ଛତି ବି ବୋଲସନ୍, ଅଶ୍ଵିନ ମଙ୍ଗଲିଆ ବି ବୋଲସନ୍। ଦଶରା ମାସ୍ ହେଲେ ଅଶ୍ଵିନ ମଙ୍ଗଲିଆ ବୋଲସନ୍, ଇଟା ଭୋଦୋ ମଙ୍ଗଲିଆ ଛତି, ବିହିଡ଼େନ୍ ଛତି, ଆଏର୍ ଛତି ବି ଅଧା ଲୋକ୍ ବୋଲସନ୍। ସେଦିନ ମତେ ଜଣେ ପଚରଉଥିଲେ, ତମେ ଆଏର୍ ଛତି ରାନ୍ଧୁଛ, ଆଏର୍ ଛତି ପାଏଲ ନ ବୋଲୁଥିଲେ, ଆମେ ନି ପାଏବାର୍ ତେଲ୍ ବୋଲୁଥିଲେ। ଅଧା ବୋଲୁଥିଲେ ସେ ମୋର୍ ଫେସବୁକ୍‌ରେ ବିହିଡ଼େନ୍ ଛତି ଏଟା ବୋଲସନ୍, କିଏ ବୋଲୁଥିଲା ବିନୋ ଛତି, ହେନ୍ତା କଥା ଏ ଛତିକେ ବହୁତ ପ୍ରକାରର ନାଁ ଅଛେ, ଗୁଟେ ଛତିର ବହୁତ ପ୍ରକାରର ନାଁ ଅଛେ। ମୁଇଁ ଧଲା ଛତି, ଖେତ୍ ଛତି, ଜଙ୍ଗଲ ଛତି ବୋଲସି। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେନୁ। ଆଜି ହେଇଗଲାନ ବୁଧବାର, ଆରୁ ତାରିଖ ହଉଛେ କେତେ ତାରିଖ ଗା? 11 ତାରିଖ। ଆରୁ କାଲକେ ଫିର୍ ଅଛେ ଆମର ସୁଭଦ୍ରା ରଥକେ ସ୍ୱାଗତ କରବାର ପ୍ରୋଗ୍ରାମ 1 ବଜେ। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଆଜ୍ ଦିନ ଭର ଯେ ଦେଖମା ଚାଲୁନ୍। ହେଟା ଫିର୍ ନିନି ଗାଧି ଗଲାନ, ମୁଇଁ ମୁଗ୍ ଦାଇଲ୍ ନି ରାନ୍ଧେ, ମୁସ୍ରି ଦାଇଲ୍ ଟିକେ ରାନ୍ଧିଦେମି ବୋଲି ଭାବୁଛେ ନିନିକେ। କାଁ ବଲବା ଯେ କିଏ ଜାନେ। ଆଜ୍ଞା ଫିର୍ ଫୋନ୍ କରିଛନ୍, ଆଜି ବଜାର, ତୁନ୍ ଶାଗ୍ ତ ପୁରା କୁହି ଯାଉଛେ, ରହି କରି କାଣା କରବ ଦାମ୍ ହେଲେ ବି। ବସା ହେଇଛେ ଛତି, ଛତି ତୁନ। ଆର୍ ମୁଇଁ ସେଆଡ଼େ ଦାଇଲ୍ ଟିକେ ବସେଇଛେଁ, ଆରୁ ଯେ କାଣା କାଁ ଏଇଟା ସାରୁ ଝୁଲ୍ ଫିର୍ ହେଇଗଲାନ। ନାଇଁ, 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 ପାଏନ୍ ନାଇଁ, କେତେ ପାଏନ୍ ବାହାରିଛେ ଦେଖି ଆସ। ପାଏନ୍ ଦଉଛନ୍। ନାଇଁ ବୋ। ହଲ୍ଦି ଟିକେ ଲାଗିଥିତା କାଏଁ ଯିବୁ? ନଉଛେଁ ଦାଇଲ୍ ପରଜିମି, ଉଇଲ୍ ଲେସୁନ୍ କରି ସିଆଡ଼େ ବସେଇଛେଁ ଦାଇଲ୍। ଏଟା ନିନି ଫିର୍ ରେଡ଼ି ହେଇଗଲାନ। ତୁନ୍ ଶାଗ୍ ମାନେ ତ କୁହି ଯାଉଛେ, କାଣାକେ ବଜାରରୁ ଆନବ କାଣା। ଇନେ ଫିର୍ ଅଛେ ଏଟା ସିମଲା ମିର୍ଚ, ସେ ମିର୍ଚା ଆନିଛନ୍ ତାର୍ ପୁଅ। ଏଟା କଦଲୀ, ଗାଜର, କୁକୁରୁ, ତାର୍ ପଛେ କାଣା କା ପୁଟଲ ବି ଅଛେ। ଭାତ। ଏଟା ବି ସାରୁ ଝୋଲ୍, ସାରୁ ଝୋଲ୍ ପୁରା ବଢ଼ିଆ ହେଇଛେ। ଏଟା ଫିର୍ ମୋର୍ ଇଆଡ଼େ ହେଇଗଲାନ ଦାଇଲ୍, ଆର୍ ସିଆଡ଼େ ଗ୍ୟାସ୍ ଥି ତ ହେଟା ଛତି ବସିଛେ, ଆରୁ ସାରୁ ଝୋଲ୍ ହେଲାନ, ଦାଇଲ୍ ହେଲାନ। ବାପା ଆସବେ ଫିର୍ ଚୁରା କୁଣା ଆନିଦେବେ। ଆରୁ ଯେ ବାପା ତ ହେନ୍ତା କିଛି ଖାଉନ୍ ନି ଭଲ୍ କରି, ବହୁତ ମାନସନ୍ କିନି ସେ ପଥିରେ, ପୁରା ଫୁଲ୍ ପଥିରେ। ତାହେଲେ ଏଟା ଫିର୍ ଦୋସା ଟିକେ କରମି ବେନି, ଆର୍ ଅରୁଆ ଚଉଲ୍ ଆରୁ ଯେ ବିରି ବୁତରେଇ ଦେଲିନ। ଆରୁ ହେଟା କାଣା ରାନ୍ଧମି ବୋଲଛେ, ପାପଡ଼ ପୁଡ଼େଇଦେମି, ସଲାଡ଼ଟେ କରିଦେମି, ଆର୍ କକୁଡ଼ୋ ଚିପ୍ସ ଟିକେ ଛାଣିଦେମି। ସେ ତେଲିଆଟା ବି ବେଶୀ ନି ଖାଉନ୍ ଯେ, ଦିନେ ବେଲେ ଏନ୍ତା ଖାଏ। ମଟନ୍ ତ ଖାଉନ୍, ଚିକେନ୍ ମଟନ୍ କିଛି ଖାଉନ୍ ନି, ହେଲେ ମଟନ୍ ତ ଫ୍ରିଜରେ ଅଛେ ହେଟା। ବାଗୋ ବାସ୍ନା। ଫୁଲ୍ କେତେରେ ଫୁଟିଛେ ରେ ବା। କାଲକେ ଫୁଟିଥିଲେ ଏନ୍ତା ଦୁରା ନେମା, ଏଟା ନିନି ଲେଟ୍ ହେଇଗଲାନ ବୋଲଛେ ଟିକେ। ଭଲେ ଥା, ଭଲେ ଥା। 5-10 ମିନିଟ୍ ଲେଟ୍ ହେଇଗଲେ ବି ଯେନ୍ତା ହେଇଯାଉଛେ ଯେ ନି କହନ। ପେପର ପଢ଼ି ପଢ଼ି ଶୁଇ ପଡୁଛନ୍ ବୋଲ। ପଢ଼ି ପଢ଼ି ବି ଶୁଇ ପଡୁଛନ୍ ବୋଲି। ମୋର୍ ସଲାଡ୍ ଟିକେ ବନାଲି। କାଣା ଦେଇଛେଁ ଗା? କାକେର୍, ଉଇଲ୍, ଗାଜର୍, ପାତଲଘଣ୍ଟା ଗୁଟେ ବି ଦେଇଛେଁ। କେନ୍ତା ମସ୍ତ କଲରଫୁଲ୍ ହେଇଛେ। କାଙ୍କଡ଼ ଭଜା। କାଙ୍କଡ଼ ଭଜା ବି ହେଇଗଲାନ। ବଢ଼ା ହେଇଗଲାନ। ସଲାଡ୍ ଟିକେ ବି ହେଇଛେ, ପାପଡ଼ ପୁଡ଼ା ହେଇଛେ। ସାଧା ଲୁକର୍ ଲାଗି ଏତ୍କି ଆଇଟମ୍ ନ। ନାଇଁ, ଇଟା ମୋର୍ ଦୁହି ବାପା ଖାଇ ବସିଛନ୍, ବାପା ବି ଆସିଛନ୍, ଚୁରା କୁଣା ଆନି ଦେଇଛନ୍ କିନି। ଆସ୍ଲା ବେଲେ ତାହାକୁ ଆର୍ ଭିଡ଼ିଓ ନି କରିନ, ସବୁ ଜିନିଷ୍ କେ କରବାକେ ଘାଏ ଘାଏ ଭଲ୍ ନି ଲାଗେ। ଇଟା ଜଣେ ଖାଇସାଇଲେନ, ଜଣେ ବସିଛନ୍। ତାହେଲେ ବାପା ହେଟା କହିଲେ, ବାପା ବୋଇଲେ ମୋର୍ ଶଶୁର କହିଲେ, ଆପଣ ଖାଇସାଇଲେନ, ଉଠୁନ୍, ମୁଇଁ ଟିକେ ଧୀରେ ଖାଏସି ବୋଇଲେ ତ। ଇଟା ବାପା ଆସ୍ଲେ ଆରୁ ଖାଇଲେ ପିଇଲେ ଆର୍ ପଲଉଛନ୍, ରହବାର୍ ଲାଗି ବି ନାଇଁ ବୋଇଲେ, କାମ୍ ଅଛେ ବେଟା ବୋଇଲେ। ଆରୁ ଫିର୍ ତ ହେ ଘଣ୍ଟେ 1.5 ଘଣ୍ଟା ରହେମା, ଫିର୍ ଯିମା, ହେତ୍କି ବେଲେ ମୁଇଁ ଘରେ ପହଞ୍ଚିଥିମିନ ବୋଇଲେ। ଆସ୍ଲେ ଆଉ ଗଲେ ଭଲ୍ ନାଇଁ ଲାଗେ ଟିକେ ମନ୍। ଏଟା ବାପା ଥିଲା ବେଲେ ଗାଧ୍, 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 ଗାଧ୍ ଯିବୁ, ଯିବୁ, ସାଙ୍ଗେ ଯିମା, ଯିମା ବୋଇଲେ କାଣା କହେମା। ତାର୍ କଥା ମୁତେ ନି, ମୋର୍ ଦାଦା ଗଲେ ଯେ ଗାଧମି, ଦାଦା ଗଲେ ଯେ ଗାଧମି ବୋଲୁଥିଲା। ଯେନ୍ଥିଲା କାଁ ହେଲା, ମୁଇଁ ଯେଟା ବାପା ଆସ୍ଲେ ଦୋସା ବନାମି ବୋଇଲି, ଚଉଲ୍ ଆର୍ ବିରି ବୁତୁରେଇ ଦେଇଥିଲି, କାଣା କରବ। ପଲାଲେ ହେଟା ଫିର୍ ଆସ୍। ତାକର୍ ଫିର୍ ବହୁତ୍ କାମ୍ ନା, ଫିର୍ ସେ ଯେନ୍ ଛେଲ୍ ଦୁଇ ପଟ୍ ରଖିଛନ୍ ଯେନ୍ ମେଲସା, ସେଟାକେ ଫିର୍ ଖାଇବାକେ କାଣା କାଣା ଟିକେ ବାଟୁ ନେଇ ଦେମି ବୋଇଲେ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ହେଟା ତ ଦେଖମା, ଚାଲୁନ୍ ଆରୁ। ମିଠା ସିଠାକେ ଫିର୍ ପଡ଼ାପାଟ୍କେ ବଁଟା ହେବା ତାଏ। ଆମେ ତ ହେନ୍ତା ଯାହା ଆମର୍ ପଡ଼ାରେ ଯାହା ବାଁଟିସୁଁ। ନିନି ସ୍କୁଲରୁ ଆସୁ, ଫିର୍ ବଁଟା ବୁଁଟୁ। ଆମେ ବି ଫିର୍ ହେଟା ନାନୀ ଘରକେ ଦିନ୍ଟେ ଗଲେ ଯେ, ଆରୁ ମୁଇଁ ତ ଯିମି ବୋଲି ଭାବୁଛେଁ ଯେ ଫିର୍ ମା ଖରାପ୍ ହେଇଯାଇଛନ୍, ଫିର୍ ନି ଯିବାର୍ ତେଲ୍ ବେଲେ ପହିଲା କି ଫିର୍ ନି ଯାଏ କି କାଣା କି କେନ୍ତା ବୋଲଛେ, ବର୍ଷେ ପଲେଇ ଯିବୁ ଫିର୍ ବୋଲଛେ। କୁଣା ବେଲେ କାଣା ମୁଇଁ ଟିକେ କହୁଛେଁ ଆପଣମାନଙ୍କୁ ଡିଟେଲ୍ସରେ। ନୂଆଖାଇ ସରଲା ପରେ ଧର ମୁଇଁ ହେନୁ ବିହା ହେଇକରି ଇନକେ ଆଇଛେଁ ବେଲେ ମତେ ହେଟା ଚୁଡ଼ା କୁଣାକେ ତାକର୍ ନାତି ନାତେନ୍ ମାନେ ଯେନ୍ ଅଛନ୍ ମାମୁଁ ଘରେ ଭଞ୍ଜା ଭାଞ୍ଜିକେ ଚୁଡ଼ା କୁଣା ଆଇନ୍ ଦେସନ୍। ଆରୁ ଆମର୍ ତ ଭେଲୁ କମିଗଲାନ, ଆମର୍ ପିଲା ଛୁଆ ଭଞ୍ଜା ଭାଞ୍ଜି ହେଲା ପରେ ଆର୍ କେନେ ଅଲଗା ଲୁକର୍ ଭେଲୁ ରହେସି? ଭଞ୍ଜା ଭାଞ୍ଜିର ଏକା ଭେଲୁ ରହେବା, ମାମୁଁ ଘରେ ଭଞ୍ଜା ଭାଞ୍ଜି ବୋଲି ନାଁ ପଡ଼୍ସିନ। ଆରୁ ଭେଲୁଟା ସବୁବେଲେ ଆମର୍ ଥିସି ଯେ, ଫିର୍ ବି ସେଟା ଭଞ୍ଜା ଭାଞ୍ଜିର ନାଁ ଏକା ପଡ଼ବା ସବୁବେଲେ। ଚୁଡ଼ା କୁଣା ବେଲେ ହେଟା କାଣା, ନୂଆଖାଇ ସାରଲା ପରେ ଦିନେ, 2 ଦିନ, 3 ଦିନ, ଯାର୍ ଯେନ୍ତା ସୁବିଧା ହେଲା ଦେଖିକରି ଝିଅ ବହନୀ ଘରମାନଙ୍କୁ ଯେନ୍ ପିଠା ମିଠା, ଯାହା କିଛି ଜାନ୍ନେ ଯେନ୍ତା ଯେତେ ପ୍ରକାର ହେଲା ଯେନ୍ ଧରିକରି ଯାଏସନ୍ ଦେଖି, ସେଟାକେ ଚୁଡ଼ା କୁଣା କହେସନ୍। ଆମର୍ ଇଆଡ଼େ ତ ସବୁବେଲେ ଇଟା ହେସି। ଆମର୍ ହିଆଡ଼େ ମାନଙ୍କୁ ନି ଆନି ଦଉଥେ ଆଗରୁ ବେଲେ, ଏବେ ଫିର୍ ହେନ୍ତା ଅନାନିଆ ମାନେ କରସନ୍ ଭଲିଆ ଲାଗୁଛେ। ଏ ଜିନିଷଟା ତ ଭଲ୍ ତ, ନିଜର୍ ଝି ଘରକେ ଯିବ, ନୂଆଖାଇ ପରେ ଦେଖି ଦୁଖା କରି ଆଇବ, ଭଲ୍ ନାଇଁ ସେ ହେଲେ କେଁ ଖରାପ୍ ଜିନିଷ୍ କେଁ? ଆଉ ଏଇଟା କହେସନ୍ ଚୁରା କୁଣା। ବେଲୁ ଯେ ଇଆଡ଼େ ଅଛେ ମୁଇଁ ଯେ ତାର୍ ବାପାକେ ଫୋନ୍ କରୁଛେଁ। ତମେ ନି ଜାନ। ହେଲା ନ? ଇଟା ଆନି ଦେଇଥିଲେ, ଆନି ଦେଇଛନ୍ ଫିର୍ ଆମର୍ ନିକି, ଆମେ ଫିର୍ ନେଇଦେମୁ ଇହାଛିନ୍। ବାଣ୍ଟିବା ଷ୍ଟାର୍ଟ କର୍ମା ରେ, ନିନି ବି ସ୍କୁଲ୍ ନୁ ଆଇଗଲାନ, ଏନେ ତ ଉବାଇ ବ୍ୟକ୍ତି ହେବା, ଯାହା ଚାଟି ମକରଲା କେତେ କାଣା ଏନୁ ଫାଡ଼ି ଫାଡ଼ି ଦେମା। ପହେଲା ତ ଘରେ ଆଗେ ସବକୁ ଖାଇବାକେ ଦେଇଦଉଁ। କୁଣା ପହେଲା ତ ଏଟା ଘରର୍ ଲୋକର୍ ଲାଗି ମୁଇଁ ବାଢ଼ି ନେଇଛେଁ, ଫିର୍ ବାଣ୍ଟିମା ପରା ପାଟ୍କେ। ଆଜି କେନ୍ ଦେଇଥିଲା, ଫିର୍ ଯାଇଛନ୍ ଗାଁ ଖୁଲାରେ ବି, ଫିର୍ ଏଟା ହାତ ଧରିକି ଡାକି ଆନୁଛେ, ଖାଇ ଆସ, ଖାଇ ଆସ ବୋଲିକିରି। ହଁ, ଧର୍, ଧର୍। ବସୁ ନା ରେ। ବସ୍। ବସ୍ ତ ନା। ତୁଇ ଗଲେ ଖାଇବୁ ବୋଇଲେ ସିନା। ଚାଲ୍। ଫ୍ରେଣ୍ଡସ୍, ଆଉ ବାପା ଯେନ୍ ଆସିଥିଲେ, ଚୁରାକୁଣା ଆନି ଦେଇଛନ୍ ବୋଲି କହୁଥିଲି ହେତେବେଲେ ଖାଇଲା ବେଲେ। ଏଇଟା ସେ ଚୁରାକୁଣା କାଣା କାଣା ଯେ ଦେଖୁନ୍, ଏଇଟା ତୁନ୍ ଶାଗ୍ ବେଲେ ଜହ୍ନି, ଏଇଟା ଜହ୍ନି, ଏଇଟା ପାଚଲା କାକେରଟେ, ଆଉ ଏଇଟା ଲାଉ ଜହ୍ନି ଟିକେ ଏଇଟା, ଆଉ ଏଇଟା ତ ଗଜା, କଦଲୀ, ଆଉ ଏଇଟା ସାବୁନ୍ ଦୁଇଟା, ସଫଲା ଆଉ ମୈସୁର। ଆଉ ଏଇଟା ଚୁଡ଼ା ଅଛେ ନି ଫାଡ଼ବା। ଆଉ ଏଇଟା ଲବଙ୍ଗ ଏ, କେଡ଼ି କେଡ଼ିଟା ଆମର୍ ସଇଁତଲା ଲବଙ୍ଗ ପୁରା ଦେଖୁନ୍, କେଡ଼ି କେଡ଼ି ପୁରା। ଆଉ ଏଇଟା ଲଡୁ। ଫିର୍ ଘରର୍ ଲୋକକୁ ଖାଇବାକୁ ଦେଲିନ, ଆର୍ ଫିର୍ ବାଣ୍ଟିମା ପରାପାଟକେ। ଠିକ୍ ଅଛେ, ଭିଡିଓକେ ଭଲ୍ ଲାଗଲେ ଲାଇକ୍ ଟେ କରିଦେବେ। ବୁଟି ଆମର୍ ହେବା ଫିର୍ ଇଟା ସବୁ ମିଠା ସିଠା ପରାପାଟକେ ଇଟା। ନାଇଁ ବୋ, ଇନେ ଆକ୍ଚୁଆଲି ମୁଇଁ ଭଏସ୍ ଦେଇଥିନି, ଇଟା ଲଟକି ଯାଇଛେ, ନି, ଇଟା ଷ୍ଟାର୍ଟ କରିଦେଲାନ ବାଣ୍ଟିବାରଟା। ସେ ଔଷଧ ହେଇକିରି ପୁରା ବାଣ୍ଟିସି, ନେଇ ଦେସି ସବକର୍ ନିକେ। ଆଉ ମା ଥିଲେ ଯେ ସେ ତ ସବୁ ନିକେ ନେଇ ଦଉଥିଲେ ପୁରା। ସରଲା ସବକୁ? ଆମର୍ ପଢ଼ାତି ସବୁ ସରଲା ତ? ଏଟା ତୋର୍ ବାପା ଫିର୍ ମୁଗଫୁଲି ଆନିଛନ୍, ଖାଇବୁ କେନ୍ତା ଯେ? ଯା। ଆସିଗଲାନ କାଣା କାଣା ରେ? ପିଠା, ମଡ଼ା ପିଠା, ଲଡୁ, ଲବଙ୍ଗ, ଗଜା, କଦଲୀ। ଯାହାକେ ଯେତେ ଖାଅନ, ଖାଇ ଖାଇ ଅଥା ହଅନ। ଇଛେନ୍ ତ ତଣ୍ଟି ତକ୍ ତମର୍ ଲବଙ୍ଗ ଖାଇଦେନି ଯେ ମୁଇଁ ଆର୍ ମୁଟେ ନି ଥଁରି ପାରଲି। ହେ ରେ କଦଲୀ ଅଛି। ନୂଆଖାଇ ବେଲେ ବୋଲସି ନା, ହଁ, ଏଟା ନ। ନୂଆଖାଇ ସରିକରି ଚୁରାକୁଣା ଖାଇ ଖାଇ ଅଥା। ଦିଅ ଆରୁ ଦେଖ। ଇଟା, ଆ ଦେଖ। ତେଲ୍ ଦିଆ ନି ପଡ଼େ ନ ଆରୁ। ଦିଆ ନି ପଡ଼େ ତତେ? ନାଇଁ ବୋ, ହେତ୍କି କଡ଼ା ଆମେ ରାନ୍ଧବାର୍ ନାଇଁ ନ ଆଜକା। ଚୁଚା ଥି। ସେ ବଁସ୍ ଆନ, ଗିନା ଗୁଟେ ଆନ ଦିଅ ତ। ବଁସ୍କେ ଇଟା କାଢ଼ି ଦେସି ବୋଲଛେ, ନି ହେଲେ ସବୁ ତେଲ୍ ହେଇଯିବା କିନି। କାଢ଼ି ରାନ୍ଧିଥିଲେ ଭଲ୍ ହେଇଥିତା ବଡ଼୍ ମାଂସ ଯେ, ଫିର୍ ତ ଆମେ ବଡ଼୍ ମେଲଛାଟା ଯେ ରାନ୍ଧିଥିଲୁ ନ ବୋଲିକରି ନି ରାନ୍ଧି। ଆଜ୍ ଇଟା ବିନା ମସଲା କଷାରେ ଟିକେ ରାନ୍ଧସି ବୋଲଛେ। ଭଜା ହେଇକରି ଯେନ୍ ରଖା ହେଇଥିଲା, ସେନେ ମସଲାକେ ରୁଖିଦେଲି। ତେଲ୍ ତୁଲା କିଛି ନି ଦେବି ଆର୍ ତେଲ୍ କେତେ ବାହାରିଛେ ବଡ଼୍ ମେଲଛା ମାଂସ କିନି। 500 ଟଙ୍କାକେ 900 ଗ୍ରାମ ବୋଲୁଥିଲେ ତାର୍ ବବା। ଇଟା ସେ ବନ୍ଦପଡ଼ା। ଯାଉଛେ ଇଟା ମା, କାଏଁ ତୁଇ ରାନ୍ଧୁଛୁ ବୋଲି ଦେଖି ଯାଉଛେ ଫିର୍ ଏଟା। ଯାଇଥିନି ଉପରକେ, ଭିଡିଓ ଟିକେ ଅପଲୋଡ୍ ବି ହଉଥିଲା ଆରୁ ଚାଲୁଥିନି ବି ଟିକେ। ଯୋଉ ଫିର୍ ନିନି ଡାକଲାନ ଆର୍ ଭାତ ଖାଏମା ବୋଲି, 8:30 ହେଇଗଲାନ। ହେନ୍ତା ତ ଲେଟ୍‌କେ ଖିଆ ହେସି ଯେ, ମଟନ୍ ହେଇଛେ କିନି, ଛୁଆ ଲୋକମାନଙ୍କର କଥା ତ ଜାନିଛ। ଆରୁ ସେ ତ ବାସ୍ନା ବି ଶୁଙ୍ଘି ଯାଇଥିଲା, କାଣା କହେବ, ହେନ୍ତା କଥା। ଆର୍ ଏଟା ମତେ ଜଣେ ଭାଇ ଏଟା ଶିଖଉଥିଲେ, ଏଟା କାଇନମାଷ୍ଟର ୱିଦାଉଟ୍ ଲୋଗୋ ବାଲା। ଭାଇଙ୍କୁ ବହୁତ ବହୁତ ଧନ୍ୟବାଦ। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ କାଣା ଗା କାଜଲ ଲାଇଫଷ୍ଟାଇଲ୍ ଭିଡିଓ, ସେ ତାଙ୍କର୍ ଭାଇ ବେଲେ କାଜଲ ଭଉଣୀଙ୍କର ହଜବେଣ୍ଡ ସେଟା ବତଉଥିଲେ, ୱିଦାଉଟ୍ କାଇନମାଷ୍ଟର ଲୋଗୋ ଯେନ୍ ବିନା ଲୋଗୋରେ ଆସବାରଟା, ଭାଇଙ୍କୁ ବହୁତ ଧନ୍ୟବାଦ। ବାକି ସେ ଆସୁ ନି ଆସୁ ଜଣେ ହେତ୍କି ବତାବାରଟା, ଇନକେ ଯାଅ, ସେନକେ ଯାଅ, ସେନେ ସେଟା କର, ସେଟା କର, ସେଟା ବହୁତ ଧନ୍ୟବାଦ। ଆର୍ କାଲକେ ତ ହେଟା ଭିଡିଓ ଏଡିଟିଂ କର୍ମା ବେଲେ ଜାନି ପାର୍ମା ଲୋଗୋ ଆସୁଛେ କି ନି ଯେ। ଆର୍ ଇଥିର୍ ଲାଗି ମୁଇଁ ବହୁତ ଦିନୁ ଘାଣ୍ଟି ହଉଥିଲି, ହେଇ ନି ପାରୁଥିଲା। ଆର୍ ଆଜ୍ଞା ଏଇଟା ଆନିଛନ୍ ବାଦାମ, ତାକର୍ ଅଫିସ୍‌ରେ ପରେ ଖାଇଲି ଯେ ପୁରା କଞ୍ଚା କରି ଭାଜିଛେ, କାହାକେ ଭୋଜି କରିଥିଲେ କାଣା ଯେ କିଣିଛନ୍, ଖାଇକରି ତ ପହେଲା ଆନବାର୍ କଥା ଆମର୍ ଆଜ୍ଞା ଗୁଟେ ଏନ୍ତା। ଏଇଟା ଭାଜଲାଟା ପରେ ଏଇଟା, ଆର୍ କଞ୍ଚାଟା କିଣିକରି ମୁଇଁ ରଖିଛେଁ ବି, ଆର୍ ସେ ଆନି ପକେଇଛନ୍ ହେନ୍ତା। ଏଇଟା ଆର୍ ଟିକେ ଭାଜି ଦେମି ବୋଲଛେ, ଭଲ୍ ଲାଗ୍ବା। ମାଂସ ତୁନ୍ ବି ହେଇଗଲା। ଆରୁ ଆଜି ବିନା ମସଲା କଷାରେ ରାନ୍ଧିଛେଁ ମାଂସ। ତେଲ୍ ବି ନି ଦେସି, ଯାହା ଭଜା ହେଇକରି ଥିଲା ସେତ୍କି ତେଲ୍‌ରେ ନ। ବୁଢ଼ା ବୁଢ଼ୀ କର୍ମା ନ, ନିନି ଖାଇମି ବଏଲାନ ହେଟା। ଆଶୀର୍ବାଦରୁ ଆଜିର୍ ଦିନଟା ଭଲସେ କଟଲା। ଆଉ ଟାଇମ୍ ହେଇଗଲାନ ଫିର୍ ଏଟା 11 ବାଜିକରି 14 ମିନିଟ୍। କାଲକେ ଫିର୍ ଅଛେ ଆମର୍ ଇନେ ସୁଭଦ୍ରା ରଥକେ ଗୋଡ଼ ଧୁଇବାର ପ୍ରୋଗ୍ରାମ, ତାପରେ ଯିମୁ ବ୍ଲକକେ, ଲଖପତି ଦିଦି ଟ୍ରେନିଂ, କେତେ କାଣା ରେ ବା ନି କହନ, ଟାୟାର୍ଡ ଲାଗିଯାଉଛେ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଭଗବାନଙ୍କର ଆଶୀର୍ବାଦରୁ ତ ଆଜ୍ ଭଲସେ ଦିନଟା କଟିଗଲା। ଫିର୍ କାଣା ହେବା କାଣା ନି ଛନେକେ ମାନ ମୁସ୍କିଲ। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆଶା କରୁଛେଁ ଆଜିର୍ ବ୍ଲଗ୍ ଭିଡିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିବେ, ସବସ୍କ୍ରାଇବ୍ କରିଦେବେ, ଅଲ୍ ନୋଟିଫିକେସନ୍‌କେ ଟଚ୍ କରିଦେବେ ବେଲେ ମୁଇଁ ଯେତେବେଲେ ବି ଯାଏଁ ଭିଡିଓ ଛାଡ଼ମି ଆପଣମାନଙ୍କର ପାଖେ ପହଞ୍ଚି ପାରବା, ଆପଣମାନେ ଦେଖିପାରବେ। ଆରୁ ଠିକ୍ ଅଛେ, ରହୁଛେଁ, ବାଏ ବାଏ। ଝୁମରା ବି ଲାଗଲାନ।